ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ନେ ସମସ୍ତଙ୍କର ଖାତା ନି ନା, କାହା ଘରେ ଜଣେ ବି ଏନ୍ତା ଲୋକ୍ ନି ନା ଯେ ଯେନ୍ତା କି ଷ୍ଟେଟ୍ ବ୍ୟାଙ୍କ ନେ ଖାତା ନି ଥିବା ବୋଲି କରି। ଆଉ ଆପଣ ମାନେ ଦେଖ, ଆଖର ପାଖର ଲୋକ୍ ବି ଦେଖ, ଯେତେ ବି PM କିଷାନ, CM କିଷାନ ହଉ, ଫଟାଫଟ ଫଟାଫଟ ସେମାନଙ୍କର ଆକାଉଣ୍ଟ ନେ ପଡ଼ସି। ଆଉ ତମେ ଭାବୁଥିବ ଯେ ଆମର ଥି କେନ୍ତା ଟଙ୍କାଟା ନି ଆସବାର ଆଉ ସେମାନର ଥି କେନ୍ତା ଗଭର୍ନମେଣ୍ଟର ଯେନ୍ଟା ବି ଟଙ୍କା ଆସସି ବୋଲେ ଫଟାଫଟ ଫଟାଫଟ ସେମାନଙ୍କର ଆକାଉଣ୍ଟ ନେ ପଡୁଛେ, ଆଉ ଆମେ ଯେତେ ହଇରାଣ ହେଲେ ବି ଟଙ୍କାଟା ନେଇ ଆସବାର ବୋଲି କରି ଆପଣ ମାନେ ବି ହେନ୍ତା ଭାବୁଥିବେ। ତ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ନେ ଆପଣ ମାନଙ୍କର ବ୍ୟାଙ୍କ ଖାତା ଥିଲେ ନିହାତି ଭାବରେ ଭିଡିଓଟାକେ ଦେଖବେ, ଆଉ ନେଇ ଥିଲେ ବି ଯଦି ସା ଦେଖଲେ ବେଲେ କିଛି କିଛି ଶିଖି ପାରବେ। କାଁ କାଜେ ବେଲେ ଆଗକେ ଆପଣ ମାନେ ଷ୍ଟେଟ୍ ବ୍ୟାଙ୍କ ନେ ଖାତା ଖୋଲି ବି ପାରନ୍। ତ ଷ୍ଟେଟ୍ ବ୍ୟାଙ୍କ ନେ ଯେନ୍ ମାନଙ୍କର ବି ଦେଖ ଆକାଉଣ୍ଟ ଥିସି ବେଲେ ସେମାନକେ ଟଙ୍କାଟା ଗଭର୍ନମେଣ୍ଟର ଯେନ୍ଟା ବି ଧଡ଼ାଧଡ଼ ଧଡ଼ାଧଡ଼ ପଡ଼ସି। ଆଉ ଆପଣ ମାନେ ବି ଭାବସନ୍ ଯେ ଆମେ ଯଦି ସା ଏତ୍କି ଆପ୍ଲାଏ କରିଛୁ, ଆମରଟା କେନ୍ତା ଟଙ୍କା ନି ଆସଛେ ବୋଲି କରି ଭାବୁଥିବେ। ତ ସେ ଡାଉଟଟା ଆଜି ଭିଡିଓ ନେ କ୍ଲିୟର ହେଇଯିବା। ଆଉ ଯେନ୍ ମାନେ ନୂଆ କରି ଦେଖୁଛନ୍ ବେଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ ଆଉ ଲାଇକ୍ କରବାଟା ନାଇଁ ଭୁଲବେ। ତ ଭିଡିଓଟାକେ ଷ୍ଟାର୍ଟ କରବା ଆଗରୁ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦିଅ। ସବସ୍କ୍ରାଇବ କରିଦେଇଥିଲେ ସବୁ କିଛି ଜାଣି ପାରବ। ଆଉ ଦେଖ, ଏନ୍ତା ଗଭର୍ନମେଣ୍ଟର ଯେନ୍ଟା ବି ଆପଣ ମାନକେ ଅପଡେଟ୍ ମାନେ ଆସବା ବେଲେ ପହେଲା କରି ପାଇ ପାରବ। ତ ସମସ୍ତେ ଭାବୁଥିବେ ଯେ ଦେଖ, ଟଙ୍କାଟା ସେମାନକେ କେନ୍ତା ଫଟାଫଟ ମିଲଛି, ଆମକେ କେନ୍ତା ନି ମିଲବାର। ତ ଇ ଡାଉଟଟା ସମସ୍ତଙ୍କର କ୍ଲିୟର ହେଇଯିବା। ସେମାନକେ କାଁ କାଜେ ଟଙ୍କା ମିଲସି ଆଉ ତମକେ ମାନକେ କାଁ କାଜେ ଟଙ୍କାଟା ନି ମିଲେ। ତ ସେମାନଙ୍କର ସବୁ କିଛି ଠିକ୍ ଅଛେ, ସେଥିଲାଗି ଗଭର୍ନମେଣ୍ଟର ଯେନ୍ କାମ କଲେ ବି ସେ ଯଦି ସେ ଯାଇକରି ଅନଲାଇନ୍ କରିଦେଲେ ବେଲେ ସେମାନଙ୍କରଟା ନିହାତି ଭାବରେ ଟଙ୍କାଟା ଫଟାଫଟ ଫଟାଫଟ ଆସିଯେସି। ଆଉ ତମେ ମାନେ ମାସେ 2 ମାସ ହେଇଗଲେ ବି ଦେଖସ ଯେ ସେମାନେ ପଛେ ଅନଲାଇନ୍ କଲେ ରେ, ସେମାନଙ୍କରଟା ଟଙ୍କା କେନ୍ତା ଆସଛେ ଆଉ ଆମରଟା ନି ଆସବାର ବୋଲି କରି ହେନ୍ତା ଭାବସନ୍। ତ ନିହାତି ଭାବରେ ଦେଖ, ଗଭର୍ନମେଣ୍ଟର ଯେନ୍ଟା ବି ଆପଣ ମାନେ ଯଦି ସେ ଷ୍ଟେଟ୍ ବ୍ୟାଙ୍କ ନେ ଖାତା ଅଛେ ବେଲେ ନିହାତି ଭାବରେ ଭିଡିଓଟାକେ ଦେଖଲା ପରେ ଜାନି ପାରବେ ଯେ ସେମାନଙ୍କରଟା ଟଙ୍କା କେନ୍ତା ଆସସି ବୋଲି କରି। ତ ନିହାତି ଭାବରେ ଦେଖ, ତ ସେଥିର୍ ଲାଗି ଦେଖ, ମୋବାଇଲର କ୍ରୋମ୍ ବ୍ରାଉଜରକେ ଆସବେ ଆଉ ସେନ ଲେଖବେ NPCI, NPCI ଲେଖିକରି ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଦେଖ, ଆପଣ ମାନକେ ଇ ୱେବସାଇଟ୍‌କେ ଗଭର୍ନମେଣ୍ଟଟା ନିହାତି ଭାବରେ ଇ ୱେବସାଇଟ୍‌କେ ଆସଲା ପରେ କାଣା କାଣା କରବାର ପଡ଼ବା, ଆଗକେ ସବୁ ପ୍ରୋସେସଟା ଆମେ ନିହାତି ଭାବରେ ଫୁଲ୍ ପ୍ରୋସେସଟା କହିଦେମୁ। ଭିଡିଓଟାକେ ଧ୍ୟାନ ଦେଇକରି ଦେଖିଲେ ଏକା ଜାନବେ ଆଉ ତେନକେ ଯାଇକରି ନିଜର ବ୍ୟାଙ୍କ ନେ ବି ଫଟାଫଟ ଫଟାଫଟ ଟଙ୍କା ଆସବା। ତ NPCI ଲେଖିକରି ସର୍ଚ୍ଚ କଲା ପରେ ଇ ୱେବସାଇଟ୍‌ଟା ଓପନ୍ ହେଇଯିବା। ଓପନ୍ ହେଇଗଲା ପରେ ଦେଖ, ଇନ ଆପଣ ମାନକେ ଇନ ବହୁତ ସାରା ଅପସନ୍ ଅଛେ। ତ ନିହାତି ଭାବରେ ଜୁମ୍ କରି କରି ଆମେ ଦେଖେଇ ଦଉଛୁ। ଇନ ଗୁଟେ ଅପସନ୍ ଅଛେ କନଜ୍ୟୁମର, କନଜ୍ୟୁମର ଅପସନ୍ ନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରଲା ପରେ ଇନ ଚାର୍ ପାଞ୍ଚଟା ଅପସନ୍ ଆସବା। ନିହାତି ଭାବରେ ସୁନ୍ଦର କରି ଦେଖିଲେ ସବୁ ଲୋକ୍ ବୁଝି ପାରବେ ଆଉ ସବୁ ଲୋକ୍ ଆରାମ ସେ ଦେଖ, ବୁଝି ବି ପାରବ। ଓପନ୍ ହେଲା ପରେ ଦେଖ, ଇନ ଗୁଟେ ଅପସନ୍ ଅଛେ ଭାରତ ଆଧାର ସିଡିଂ ଇନେବଲ୍ BSC। ତ ଇନ ଆପଣ ମାନେ କ୍ଲିକ୍ କରିଦେବେ। ଦେଖ, ଇନ ଭାରତ ଆଧାର ସିଡିଂ ଉପରେ ନେ କ୍ଲିକ୍ କରିଦେଲା ପରେ ଦେଖ, ୱେବସାଇଟ୍‌ଟା ଆଗକେ ନେଇଯିବା ଆଉ ସେନ କାଣା କରବାର୍ କେ ପଡ଼ବା, ନିହାତି ଭାବରେ ଭିଡିଓଟାକେ ଧ୍ୟାନ ଦେଇକରି ଦେଖିଲେ ସବୁ କିଛି ବୁଝି ପାରବେ। ଆଉ ଟଙ୍କା କେନ୍ତା ନି ପଡ଼ବା ଯେ ଷ୍ଟେଟ୍ ବ୍ୟାଙ୍କ ନେ ଥିଲା ଲୋକର ଖାତା ଦେଖବ ତ ଦନାଦନ ଟଙ୍କାଟା ପଡ଼ବା। ତ ୱେବସାଇଟ୍ ଓପନ୍ ହେଇଯିବା। ଓପନ୍ ହେଇ ସାରଲା ପରେ ଇନ ଦେଖ, ଇନ ଗୁଟେ ଅପସନ୍ ଅଛେ, ସେ ଅପସନ୍ ନେ ଟିକେ ଆପଣ ପହେଲା ନେ ଦେଖ, ଗୁଟେ ଅପସନ୍ ଅଛେ ଆଧାର ସିଡିଂ, ତାର ଉପରେ ନେ କ୍ଲିକ୍ କରିଦେବେ। ଆଧାର ସିଡିଂ ନେ କ୍ଲିକ୍ କଲା ପରେ ଇନ DBT ଟାକେ ଲିଙ୍କ୍ କରବାର୍ କେ ପଡ଼ବା, ଯେନ୍ଟା କି ବ୍ୟାଙ୍କ ନି ଯାଇ କରି ଘରେ ବସି କରି। ଆଗଲି ବ୍ୟାଙ୍କ ଯିବାର୍ କେ ପଡୁଥିଲା ଆଉ DBT ଟା ଲିଙ୍କ୍ କରବାର୍ କେ ପଡୁଥିଲା। ତ DBT link କଲେ ତ ଧନାଧନ ଧନାଧନ ଟଙ୍କା ମିଲବା, ଆଉ ବିନା DBT ନେ ତ ଗଭର୍ନମେଣ୍ଟଟା ଟଙ୍କା ନି ଦେ। ଆଜିକାଲି ସମସ୍ତଙ୍କର ଦେଖ DBT system ହେଇଗଲା ନା, ତ DBT ଟା ଲିଙ୍କ୍ କରବାର୍ କେ ପଡ଼ବା। ଆଗରି ଦେଖ ଷ୍ଟେଟ୍ ବ୍ୟାଙ୍କ କେ ଯାଇକରି ଲିଙ୍କ୍ କରିଥିଲେ, ଏବେ ମୋବାଇଲ ନେ ଘରେ ବସିକରି କରବେ ଆଉ ସହଜ ନେ କରି ପାରବେ। ତ ଇନ ଦେଖ, ପହେଲା କାଣା କର୍ମା, ନିଜର ଆଧାର ନମ୍ବରଟାକେ ଦେଇଦେମା। ତ ନିଜର ଆଧାର ନମ୍ବରଟା ନିଜେ ଦେଖ ଦେଇ ସାରଲା ପରେ ଆର୍ ଆଗକେ ଦେଖ କେନ୍ତା କେନ୍ତା କରବାର୍ କେ ପଡ଼ବା, ସବୁ କିଛି ଜାନମା। ଆଧାର ନମ୍ବର ଦେଇ ସାରଲା ପରେ ଇନ ଦେଖ ଦୁଇଟା ଅପସନ୍ ଅଛେ। ଆଗରୁ କେନ୍ ବ୍ୟାଙ୍କ ନେ ଅଛେ କେନ୍ ବୋଲିକରି ପଚରୁଛେ। ଯଦି ସେ ଆଗରୁ କେନ୍ ବ୍ୟାଙ୍କ ନେ ଅଛେ ବେଲେ ଇନ ଡିସିଡିଂ ଅପସନ୍ କେ ମାରବେ, ଯେନ୍ଟା କି ସେକେଣ୍ଡ ଅପସନ୍। ଆଉ ଆପଣ ମାନେ ନୂଆ କର୍ କରବାର୍ ଲାଗି ଚାହୁଁଛନ୍ ବେଲେ ଦେଖ ସିଡିଂ ଅପସନ୍ ନେ କ୍ଲିକ୍ କରବେ। ତ ଆଗରୁ ଯଦି ସେ କେନ୍ ବ୍ୟାଙ୍କ ନେ ଥିବା ବେଲେ ଡିସିଡିଂ, ଆଉ ନୂଆ କର୍ କରବାର୍ ଅଛେ ବେଲେ ସିଡିଂ ଅପସନ୍ ନେ କ୍ଲିକ୍ କରବେ। ତ ଆମେ ଦେଖ ଫାଷ୍ଟ କରି ଯେନ୍ ମାନେ କରିଛନ୍ ବେଲେ ସିଡିଂ ନେ କରବେ, ଆଉ ଯେନ୍ ମାନେ ଯଦି ସେ ଫାଷ୍ଟ କରି ନାଇଁ କରବାର୍ ବେଲେ ସେମାନେ ଦେଖ ଡିସିଡିଂ ନେ କରବେ, ଆଉ ଅଲଗା କେନ୍ ବ୍ୟାଙ୍କ ନେ ଥିଲା ବେଲେ। ତ ଆମେ ଡିସିଡିଂ ଉପରେ ନେ କ୍ଲିକ୍ କରିଦେମା। କ୍ଲିକ୍ କରି ସାରଲା ପରେ ଇନ ଦେଖ ବ୍ୟାଙ୍କ କେ ସିଲେକ୍ଟ କରବାର୍ କେ ପଡ଼ବା। ତ କେନ୍ ବ୍ୟାଙ୍କରେ ଆପଣ ମାନେ କରବା ଲାଗି ଚାହୁଁଛନ୍? ତ ଆମେ ଷ୍ଟେଟ୍ ବ୍ୟାଙ୍କ, ତ ଇନ ଦେଖ ଠଟେ ଦେବେ ଇନ। ଇନ ଠଟେ ଦେଲା ପରେ ଦେଖ ଇନ ଷ୍ଟେଟ୍ ବ୍ୟାଙ୍କଟା ଆପଣ ମାନକେ ଡଗରାବେ। ଷ୍ଟେଟ୍ ବ୍ୟାଙ୍କ ଯେନ୍ ପାଖେ ବି ଆସଲା ବେଲେ ସେଟାକେ ସିଲେକ୍ଟ କରବେ। ତ ଇନ ଦେଖ, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଲେଖା ହେଇଥିବା, ତାର୍ ଉପରେ ଟିକ୍ ଚିହ୍ନଟା ଲଗେଇଦେବେ। ତାପରେ ଦେଖ, ଇନ କାଣା କରବାର୍ କେ ପଡ଼ବା, ଆକାଉଣ୍ଟ ନମ୍ବର, ଯେନ୍ ବି ଆକାଉଣ୍ଟ ନମ୍ବର ନେ ଲିଙ୍କ କରବା ଲାଗି ଚାହୁଁଛନ୍ ବେଲେ ସେ ଆକାଉଣ୍ଟ ନମ୍ବର ଇନ ସବମିଟ୍ କରବାର୍ କେ ପଡ଼ବା। ଆଉ ସେନ ଦେଖ, ଆଧାର ସେନ ମୋବାଇଲ ନମ୍ବରଟା ନିହାତି ଭାବରେ ଲିଙ୍କ ଥିଲେ କରିପାରବେ, ନାଇଁ ହେଲେ କରି ନି ପାରନ୍। ଭିଡିଓଟା ଆପଣମାନେ ଦେଖ, ଧ୍ୟାନ ଦେଇକରି ଦେଖୁଛନ୍ ବେଲେ ସବୁ କିଛି। ଆଉ ଆଗରୁ ବି ଜଲସା ଅନଲାଇନଟା ନି ଶିଖବାର୍ ବେଲେ ଆରାମସେ ଆମର୍ ଭିଡିଓଟା ଦେଖିକରି ଶିଖି ପାରବେ। ତ ଇନ ଆକାଉଣ୍ଟ ନମ୍ବର ଦେବେ, ଆକାଉଣ୍ଟ ନମ୍ବରଟା ଇନ ଦେଇଦେବେ, ତାପରେ ରି-ଆକାଉଣ୍ଟ ନମ୍ବର ଡାଲିଦେବେ। ଆଉ ଇ ଟାଇମରଟା ଚାଲୁଛେ, ଦେଖ, ଆପଣମାନକେ ଦେଖେଇ ଦଉଛେ, ଇ ଟାଇମର ଇ ପାସରେ ଜଲଦି ଆପଣମାନକେ ସେ ଟାଇମ ସରବା ଆଗରୁ ଦେଖ, ଇ ଫର୍ମକେ ସବମିଟ୍ କରବାର ଅଛେ। ତ ଦେଖ, ଇନ ଟିକ୍ ଚିହ୍ନଟା ଲଗେଇଦେବେ। ଟିକ୍ ଚିହ୍ନଟା ଲଗେଇ ସାରଲା କ୍ୟାପଚା, ଇ ଯେନ୍ କ୍ୟାପଚା ଅଛେ ବେଲେ କ୍ୟାପଚା ସେମ୍ ଟୁ ସେମ୍ ଆପଣମାନେ ଫିଲ୍ଅପ୍ କରବେ। ଆଉ ଫିଲ୍ଅପ୍ କରି ସାରଲା ପରେ ଦେଖ, ସବମିଟ୍ ଅପସନ୍ ନେ କ୍ଲିକ୍ କରି OTPଟା ଆସଲା ପରେ ସବମିଟ୍ କରିଦେଲା ପରେ ହେଇଯିବା। ତ ଅତି ସହଜ ଏ, ତ ଆରାମସେ ଭିଡିଓକେ ଦେଖିଲେ ଜାନି ପାରବ। 826682। ତାପରେ ଦେଖ, ସବମିଟ୍ ଅପସନ୍ ନେ କ୍ଲିକ୍ କରିଦେବେ କ୍ୟାପଚା ଭରି ସାରଲା ପରେ। ତାପରେ ଇନ ଦେଖ, ଗୁଟେ ଅପସନ୍ ଅଛେ, ଆପଣମାନକେ ଟାଇମଟା ଦେଖ ଆଲାଉଡ୍ କରିଦଉଛେ ବେଲେ ଜଲଦି ଜଲଦି ଟିକେ କର ବୋଲଛେ। ତାପରେ ଦେଖ, ଇନ ଗୁଟେ ଅପସନ୍ ଅଛେ, ଏଗ୍ରି ଆଣ୍ଡ କଣ୍ଟିନ୍ୟୁ ଅପସନ୍ ନେ କ୍ଲିକ୍ କରିଦେବେ। ସେନ କ୍ଲିକ୍ କଲା ପରେ ଦେଖ, ମୋବାଇଲକେ ଗୁଟେ OTP ଆସବା, ମୋବାଇଲକେ ଗୁଟେ OTP ଆସବା। ସେ OTPଟାକେ ଇନ ସବମିଟ୍ କରିଦେଲେ ଆଉ କନଫର୍ମ ଅପସନ୍ ନେ ଯଦି ସେ କ୍ଲିକ୍ କରିଦେବ ବେଲେ ନିହାତି ଭାବରେ ଇଟା ଆପଣମାନଙ୍କର DBTଟା ଆକ୍ଟିଭ ହେଇଯିବା ଆଉ ଆପଣମାନକେ ଟଙ୍କାଟା ନିହାତି ଭାବରେ ଯେନ୍ ବି ଆପଣମାନଙ୍କର ଗଭର୍ନମେଣ୍ଟର ଯୋଜନା କଲା ବେଲେ ନିହାତି ଭାବରେ ସେନ ଟଙ୍କାଟା ପଲେଇ ଆସବା। ତ ଦେଖ, ଇନ OTPକେ ସବମିଟ୍ କରିଦେବେ ଆଉ କନଫର୍ମ ଅପସନ୍ ନେ କ୍ଲିକ୍ କରିଦେଲେ ଆପଣମାନଙ୍କର DBTଟା ଆକ୍ଟିଭ ହେଇଯିବା। ଆଉ ସହଜ ଭାବରେ ଆପଣମାନେ ବି ଜାନଲେ ଯେ DBTଟା କେନ୍ତା କରି ଅନଲାଇନରେ ଆକ୍ଟିଭ କରାହେସି ବୋଲିକରି। ତ ନିଜରଟା ନିଜେ ଭିଡିଓ ଦେଖି ଦେଖି ଅନଲାଇନ କରି କରି ବି ନିହାତି ଭାବରେ ଶିଖି ପାରବେ। ଆଉ ଦେଖ, ଆପଣମାନକେ ଯେନ୍ ପ୍ରୋସେସ କହିଲୁ ବେଲେ ସେ ପ୍ରୋସେସ ନେ କଲେ ଜଲଦି ବି ଅନଲାଇନ କରି ପାରବେ। ଆଉ ନିହାତି ଭାବରେ ଭିଡିଓଟାକେ ଦେଖି କରି ଅନଲାଇନ କରି ପାରବେ ବେଲେ ଆପଣମାନକେ ବହୁତ ସୁବିଧା ହେବା। କାଏଁ କାଜେ ବେଲେ ହଇରାଣଟା ନାଇଁ ହୁଅତ ନା କିନି। ତ ଆଶା କରୁଛେ ଭିଡିଓଟା ଭଲ୍ ଲାଗିଛେ ବେଲେ ଚ୍ୟାନେଲକେ ଲାଇକ୍ ଆଉ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଆଉ ଆପଣମାନେ ଦେଖନ୍, ନିହାତି ଭାବରେ ଚ୍ୟାନେଲକେ ସବସ୍କ୍ରାଇବ କରିଥିଲେ ସବୁ ଅପଡେଟଟା ପାଇ ପାରବେ।